Hi friends, welcome back to my new vlog. କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ସୋ, ପହିଲା ତ ବଲାଙ୍ଗୀର ଦିନ ଉପଲକ୍ଷେ ଆପଣମାନଙ୍କୁ ଶୁଭକାମନା ଆଉ ଅଭିନନ୍ଦନ। ସୋ, ଜୟ ବଲାଙ୍ଗୀର, ଜୟ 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 ବଲାଙ୍ଗୀର। ଆଜି ହଉଛେ ଆମର୍ ବଲାଙ୍ଗୀରର ପ୍ରତିଷ୍ଠା ଦିବସ। ସୋ, ଦେଖୁନ୍, ଆମେ ବଲାଙ୍ଗୀରବାସୀ, ଆମର୍ ଯେତେ କଳାକାର ଭାଇମାନେ ଅଛନ୍, ନାନୀମାନେ ଅଛନ୍, ଆଉ ଯେତେ ବି ଅନୁଷ୍ଠାନ, ସମାଜ ସେବା ଅନୁଷ୍ଠାନମାନେ ଅଛନ୍, ସମସ୍ତେ ଏକଜୁଟ ହେଇକରି ଏବେ ଶୋଭାଯାତ୍ରା ଲାଗି ଆମେ ସମସ୍ତେ ରେଡ଼ି ହେଇସାରଲୁନ। ସୋ, ଦେଖୁନ୍, ଧାଡ଼ି ହେଇ ଅଛନ୍ ଏଟା, କାଣା କି ସମସ୍ତେ ଟିକେ ନାସ୍ତା କରିକିରି ଯିବେ। ସୋ, ସମସ୍ତେ ରେଡ଼ି ହେଇସାରଲୁନ ଶୋଭାଯାତ୍ରା ଯିବାର୍ ଲାଗି। ଏବେ ଦେଖୁନ୍, ଆମର୍ ବଲାଙ୍ଗୀରିଆନ୍ ଧାଙ୍ଗରୀ ଟିମ୍, ଆମେ ବି ଇନେ ସାମିଲ ହେଇଛୁଁ ଆଉ ଦାଦାମାନଙ୍କର ସହଯୋଗ କରୁଛୁଁ। ଏଟା ଦାଦାମାନଙ୍କର କାମ ଏକଲା ନାଇଁ ସେ, ଆମର୍ ବି କାମ। ସୋ, ଏବେ ନାସ୍ତା ବଢ଼ା ବଢ଼ି କରୁଛନ୍ ବନିମାନେ। ଏବେ ନାସ୍ତା ଦେଇ ବି ସାରଲୁନ, ଆମେ ଟିକେ ନାସ୍ତା କରବାର୍ ଲାଗି ଅଛୁଁ। ଆମର୍ ନାସ୍ତାରେ ଅଛେ ସୁଜି ଉପମା ଆଉ ଖଟା। ଦେଖୁନ୍, ରାକ୍ଷସ ମାନେ କେନ୍ତା ଖାଉଛନ୍ ମୋର୍ ବନିମାନେ ଯେ। ଇହାଦେ ସମସ୍ତଙ୍କର ନାସ୍ତା କରା ବି ସରଲାନ, ଏବେ ଶୋଭାଯାତ୍ରା ଲାଗି ସମସ୍ତେ ରେଡ଼ି ହେଇ ସାରଲେନ। ସୋ, ଦେଖୁନ୍, ସାଂସ୍କୃତିକ ଦଲମାନେ ବି ଆସିଛନ୍। ସୋ ସ୍ପେଶାଲି ଆମେ ସମସ୍ତେ ବହୁତ ଏନ୍ଜୟ କରୁଛୁଁ, ଖାସ୍ କରି ଆମର୍ ବଲାଙ୍ଗୀରିଆନ୍ ଧାଙ୍ଗରି ଟିମ୍ ବାଲେ ବହୁତ ଏନ୍ଜୟ କରୁଛୁଁ। ଦେଖୁନ୍, ରାସ୍ତା ରୁସ୍ତି କିଛି ମାନବାର୍ ନାଇଁ ଆଉ ବହୁତ ନାଚୁଛୁଁ। ଶୋଭାଯାତ୍ରାରୁ ଆସ୍ଲୁନ, ଏବେ ଷ୍ଟେଜ୍ରେ ମା ଦୁର୍ଗା ମାଙ୍କର, ମା ପାଟଣେଶ୍ୱରୀ, ମା ସମଲେଶ୍ୱରୀ ମନ୍ଦିରରୁ ଯେନ୍ ତିନିଟା ମହାଦୀପ ଅନା ହେଇଛେ, ସେଟା ରଖିକିନା ଏବେ ପୂଜା କରବେ। ଶୋଭାଯାତ୍ରା ସରଲା, ଏବେ ଖାଇବାରଟା ବି ଆରେଞ୍ଜ କରାହେଇଛେ ଇନ। ଦେଖୁନ୍, ସମସ୍ତେ ଖାଇବାର୍ ଲାଗି ସମସ୍ତେ ଲାଇନ୍ରେ ରେଡ଼ି ହେଇ ସାରଲେନ। ସୋ ଲାଇନ୍ରେ ସମସ୍ତେ ଖାଇବାରଟା ଆନୁଛନ୍ ଆଉ ଖାଉଛନ୍। ଇନ ଖାଲି ସାମାଜିକ ଅନୁଷ୍ଠାନ ମାନେ ନାଇଁ, ସ୍ୱୟଂ ସହାୟତା ଗୋଷ୍ଠୀ ମାନେ ଅଛନ୍। ଆଉ ଯେତେ ସାମାଜିକ ଅନୁଷ୍ଠାନ ମାନେ ଅଛନ୍, ଆଉ ବଲାଙ୍ଗୀରିଆ ଧାଙ୍ଗରି ଟିମ୍ ବି ଅଛନ୍। ସୋ ଦେଖୁନ୍, ବଲାଙ୍ଗୀରିଆ ଧାଙ୍ଗରି ଟିମ୍ ମାନେ କେତେ କାମ୍ କରୁଛନ୍ ଯେ ଖାଇବାରଟା ଦେଇ ଲାଗୁଛନ୍। ଏଟା ହଉଛେ ବ୍ୟାକ୍ ଷ୍ଟେଜ୍ର ଭ୍ୟୁ, ସନ୍ଧ୍ୟା ଟାଇମ୍ର, ପ୍ରୋଗ୍ରାମ୍ ଟାଇମ୍ର ଭ୍ୟୁ। ସୋ ଦେଖୁନ୍, ଆର୍ଟିଷ୍ଟ ମାନେ ସମସ୍ତେ ରେଡ଼ି ହେଇକରି ବ୍ୟାକ୍ ଷ୍ଟେଜ୍ ଅଛନ୍। ସୋ ଫ୍ରେଣ୍ଡ, ମୁଇଁ ଆଉ ଥରେ କହେମି, ଜୟ ବଲାଙ୍ଗୀର, ଜୟ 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 ବଲାଙ୍ଗୀର। ଫାଇନାଲି ଆଜି ଆମେ ଫ୍ରେଣ୍ଡସ୍ ବଲାଙ୍ଗୀର ଦିନ ମାନୁଛୁଁ। ଆଉ ଆମେ ବଲାଙ୍ଗୀରବାସୀ ୱେଟ୍ କରିଥିସୁଁ କେବେ ବଲାଙ୍ଗୀର ଦିନ ଆସ୍ବା ବୋଲି। ଆଉ ବହୁତ ଖୁସି ଲାଗ୍ସି ବଲାଙ୍ଗୀର ଦିନ ମାନିକରି। ସୋ ଆପଣମାନେ ଦେଖୁଛନ୍, ସନ୍ଧ୍ୟା ଟାଇମ୍ରେ କଲଚରାଲ୍ ପ୍ରୋଗ୍ରାମ୍ ମାନେ ହଉଛେ। ଆଉ ବଲାଙ୍ଗୀର ଦିନ ହେବାର 2 ଦିନ ଆଗରୁ ଆମର୍ ଆହୁରି ବି କମ୍ପିଟିସନ୍ ମାନେ ହେସି, ଯେନ୍ଟା କି ଆମର୍ ପିନ୍ଧେନ୍ ଉଢ଼େନ୍, ଆମର୍ ପିଠାପନା, ରାମ୍ପ ଶୋ ହେସି, ଡ୍ୟାନ୍ସ ଗ୍ରୁପ୍ ମାନକର୍ କମ୍ପିଟିସନ୍ ହେସି, ଫେସବୁକ୍ ପେଜ୍ ଫଟୋ କମ୍ପିଟିସନ୍ ହେସି, ଝୁଟି କମ୍ପିଟିସନ୍ ହେସି, ହୁଲାହୁଲି କମ୍ପିଟିସନ୍ ହେସି, ଶଙ୍ଖ ଫୁକା କମ୍ପିଟିସନ୍ ହେସି, ଏନ୍ତା ବହୁତଟେ କମ୍ପିଟିସନ୍ ମାନେ ବି ହେସି। ତ ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରଲି। ଆଉ ବହୁତଟେ ପ୍ରୋଗ୍ରାମ୍ ମାନେ ବି ଅଛେ। ଆମର୍ ସିଙ୍ଗର ଦାଦାମାନେ ବି ଆଇସଛନ୍, ସିଙ୍ଗର ମାନେ ଆଇସଛନ୍ ଗୀତ୍ ଗାଇବାର୍ ଲାଗି, ଯେନ୍ଟା କି ମତେ ବହୁତ ଟାଇମ୍ ହେଲାନ ଘର୍ ଯିବାର୍ ଲାଗି, ସୋ ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରଲି। ସୋ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମୁଇଁ ଆଜି ଏତିରୁ ବନ୍ଦ କରୁଛେଁ। ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ସୋ ଆଜିର୍ ଲାଗି ଏତେ, ଫିର୍ ସେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା। ସୋ ସେତେ ଟାଇମ୍ ଲାଗି bye bye friends, good night. ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ବଲାଙ୍ଗୀର।